ୱାଓ, କେନ୍ତା ମସ୍ତ ହେଇଛେ ଆଜିର ପାଗ୍ ଦେଖୁନ୍, ବୁଆ ଗୋ। ଯାହିଁ ଦେଖବୁ କଲା କି ଧଲା କି ଧୁରକୁଟା ରେ, କରିଦେଇଛେ ଅନ୍ଧାର, ଇହାଦେ ବର୍ଷି ଦେବାନ ଧୁରକୁଟା। ମନ୍ କଲେ ବର୍ଷି ଦଉଛେ ନ, କୁହାନି କି ବୁଲା, ଇ ଇନ୍ଦ୍ର ମାମୁଁ ନି କେନ୍ତା ସବୁ କରୁଛେ ଏନ୍ତା। ଆଜିକା ସମ୍ବଲପୁରୀ ଦିନ ଉଧେ ନିକେ ସମକୁ ଗୁର୍ଦୁଟେ ଜୁହାର, ଶୁଭେଚ୍ଛା ଆର୍ ଶୁଭକାମନା। ଆର୍ ବର୍ଷା ଲାଗି ଦେଖୁନ୍ ତ ପାଗ୍, ଯେନ୍ ଆଡ଼େ ଦେଖବୁ, ଯେନ୍ ଆଡ଼େ ଦେଖବୁ, ଧୁରକୁଟା ବର୍ଷି ଦଉଛେ ଯେ। ଆର୍ ଘର୍ ଦୁଆର୍ ନିକେ ଆର୍ ଶୀତିଲି ଢୁକି ଗଲାନ ଆଜି। ଆର୍ ରହି ନାଇଁ ହେବା କି କିଛି କରି ବି ନାଇଁ ହେବା। କାଣା ହେଲେ କପଡ଼ା ପିନ୍ଧମି ବଲବୁ? ଆମିଲ୍ ଆମିଲ୍ ବାସି ଯାଉଛେ କପଡ଼ା। ଆର୍ ଆଜିକା କିନି ସମ୍ବଲପୁରୀ ଦିନେ, ଆର୍ ସମ୍ବଲପୁରୀ ଦିନେ ନିକେ, ସମ୍ବଲପୁରୀ ଦିନ ଉଧେ ନିକେ ସମକୁ ଗୁର୍ଦୁଟେ। ଇଟା କିନି ଭଏସ୍ ଟିକେ ଟିକେ ବନ୍ଦ ବନ୍ଦ ହେଇଯାଉଛେ ବାଗିର୍ ଲାଗୁଛେ। ଆର୍ ମୁଇଁ କିନି ଘିନି ଆନୁଛେଁ ଇଟା କାଁକରି, ଇଟା କେଜି ଆନୁଛେଁ ପାର୍ବତୀର୍ ମାନୁ। ଆର୍ ଡାକି ହେଇଥିଲା କାକରି ଆନବୁ କେଁ ରେ ବୋଲିକରି। ପଇସା ପତର୍ ନାଇଁ ନ ଗା, କେନ୍ତା କର୍ମି ବୋଲିଲି, ପଛେ ଦେବୁ ରେ ଆନବୁ ବେଲେ ହେଟା ମୁଇଁ କାଁକରି ଆନଲି। ଆର୍ ଇଟା ଥିଲା ଆଗର୍ ଦିନର୍ ଭିଡିଓ ଏ, ତ ଭିଡିଓ ନାଇଁ ଦେଖାଲି ଇଟା। ବେଲେ ଇଟା କିନି ପ୍ରିୟାକେ ଯେନ୍ ଡାକ୍ତରଖାନା ନେଇଥିଲେ, ତାର୍ ବାପା ଆନିଥିଲେ ପନିର୍ ଯେ ମୁଇଁ ନାଇଁ ରାନ୍ଧିନ ହେଦିନ ରାତି। କେନ୍ତା ଗୁଟେ ଲାଗ୍ଲା ମତେ ଯେ କିନି ମୁଇଁ କିଛି ନାଇଁ କରିନ। ବେଲେ ପନିର୍କେ ରଖିଦେଇଥିନି, ଇଟା କିନି ସକାଲେ ରାନ୍ଧୁଛେଁ ଇଟା ପନିର୍। ଚନା ଚୁନି ବତୁରେଇ ଦେଇଥିନି। ଆରୁ ଇଟା ସକାଲୁ କିନି ପନିର୍ ଇଟା କାଟି କୁଟା ଦେସି ଆର୍ ରାନ୍ଧମି ବୋଲିକରି ନିକେ। ଆରୁ ଇଟା ପାଖେ ଗୁଟେ ଫିର୍ ଛିପକେଇ ଦେଇଛନ୍, କମ୍ ହେଇଗଲା ଓଜନ୍ ଯେ ହେଇଥିବା, ହେନ୍ତା ତ ହେଇଥିବା ବୋଲିକରି। ଆଉ ବର୍ଷା ନିକେ ଦେଖୁନ୍, ଆମର୍ କାଥି କିନି ଠିକ୍ ସେ ନିଘା ନେବେ ବେଲେ କିନି ଦେଖୁନ୍, ହେଟା ତଲ୍ ଆଡ଼େ କିନି ଉହ୍ଲାଟା କେତେ ହେଇଯାଇଛେ, ତଲ୍ ମାଟିର୍ କାଥି କିନି ଉହ୍ଲାଟା ଚଢ଼ି ଯାଉଛେ। ଆରୁ ଶୀତଲି ଢୁକୁଛେ ଆଜି। ଆମର୍ ଘର୍ ତ ଶୀତଲି ନାଇଁ ଢୁକବା, ଶୀତଲି ଢୁକୁଥିବା ବି, ମୁଇଁ ତ ପୁଛୁଛେଁ ନ ସବୁବେଲେ। ବେଲେ କିନି ଶୀତଲି ଢୁକୁଛେ ଘରକେ। ମୁଇଁ ତ ଯାଇଥିଲି ଅଧା ଲୋକର୍ ଘରକେ ଯିବା, ଯେନ୍ ଦୁଃଖ ଯେ କିନି ବର୍ଷା, ତାର୍ ମାନେ କଣ୍ଟିନ୍ୟୁ ଚାଲିଛେ ଯେ କିନି ଏତେ ଦୁଃଖ ଯେ କିନି ବର୍ଷା ଲାଗି ଯେ ବର୍ଷା ନାଇଁ ହଉଥେ ଯେ ଆମେ ସଭେ ବୋଲୁଥିନୁ ବର୍ଷା ନାଇଁ ହେବାର୍, ନାଇଁ ହେବାର୍, ନାଇଁ ହେବାର୍ ବୋଲୁଥିନୁ। ଆର୍ ବର୍ଷା ଇହାଦେ ହଉଛେ ଯେ କିନି ବି କହୁଛୁ ବର୍ଷା ହଉଛେ, ହଉଛେ। ଆର୍ ବେଲେ କିନି ହେନ୍ତା ନାଇଁ ସେ, ସବୁ ଜିନିଷ୍ କିନି ଠିକ୍ ହିସାବେ ହେଲେ ଭଲ୍ ଲାଗ୍ସି। ଅତି ଜହ ହେଇଗଲେ ନିକେ କିଛି ବି ଭଲ୍ ନାଇଁ ଲାଗେ, ସବୁ ବିରି ବିତା ଲାଗ୍ସି। ଆରୁ ଇଟା କିନି ବାବୁ ଯାଉଛେ ପଢ଼ି ଯେ କିନି ସେ ରେନିକୋଟ୍ ନେ ରେ ବଏଲେ ସେ ନାଇଁ ନେବା। ଆରୁ ଫୁରୁ ଫୁରୁ କଲା ବେଲେ ପଲେଇ ଯାଉଛେ ବେଲେ କିନି ଭିଜି ଯାଉଛେ ଏତେ ଦୂର୍ ସାଇକେଲ୍ ବେଲେ କିନି। ତାର ଆସିକରି ଇଟା କହୁଛେ ଖାଁସି ଖାଁସି ହେଇଯାଉଛେ ତାହାକେ, ଜର ଭିଜି କରି ଜର୍ ଜର୍ ହେଇଯାଉଛେ। ବାକି ସେ କିନି ନାଇଁ, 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 ମୁଇଁ ନାଇଁ ନିଏ, ରେନିକୋଟ୍ ନାଇଁ ନିଏ ବୋଲିକରି କହୁଛେ। ସେ ତାର୍ ବି ଗୁଟେ ଜିଦି ଏ ଯେ ରେନିକୋଟ୍ ନେଇ କରି ନାଇଁ ଯାଏ, ଫେସନ୍ ଏ, କେନେ ହେନେ ରଖବାକେ ଜାଗା ନାଇଁ, ଏନ୍ତା ନାଇଁ, ସେନ୍ତା ନାଇଁ ବୋଲସି। କାଣା ହେଲେ କହେବୁ? ଆର୍ ପନିର୍ ମୁଇଁ କେନ୍ତା କରି ରାନ୍ଧୁଛେଁ ଯେ ଦେଖୁନ୍, ତାର୍ ମାନେ ମୁଇଁ ଯେନ୍ତା ଜାନ୍ସି ହେନ୍ତା ରାନ୍ଧସି ବଲେ ତ, ଆର୍ ମୁଇଁ ସ୍ପେସିଆଲ୍ ହେନ୍ତା ନାଇଁ ଜାନେ ମୁଇଁ କିଛି ଜିନିଷ୍, ଟିକେ ବେଡ଼ି ଟାଇପ୍ର ଏ। ଆର୍ ଉଏଲ୍ ଉଲା ନାଇଁନ, ଉଏଲ୍ ଉଲା ନାଇଁନ। ଆରୁ ଗୁଟେ କଥା ବି, ଉଏଲ୍ ଲେସୁନ୍ ଇମାନେ ନାଇଁ ଖାଏବାର୍ ଟିକେ। ଇଟା ଶ୍ରାବଣ ହେଲା ଦିନୁ କିନି ଆମେ ତ ନାଇଁ ମାନବାର୍, କାଏଁ ଅସତ୍ କଥା କହେମି ଦୁହି ଲୁକ। ବାକି ଇମାନେ ଟିକେ ମାନୁଛନ୍ ବେଲେ ଯେ ମାନୁଛେ ତାହାକେ ମାନିଦିଅ, ଆର୍ ଯେ ନାଇଁ ମାନବାର୍ ତାହାକେ କାଁ କର୍ମା କହ। ଆର୍ ଇଟା ପନିର୍ ଆର୍ ଆଲୁକେ କିନି ଦୁହିଟାକେ ଭାଜି ଦେଇଥିନି। ଇଟା ଆଲୁକେ ଦୁଇଟା ସିଝେଇଥିନି। ଆଲୁ ହେଲେ ଏତେ ମହଙ୍ଗା ହେଇଛେ, କାଣା ହେଲେ ଖାଏବୁ? ଆରୁ ଇଟାକେ ଆଲୁକେ ଆର୍ ପନିର୍କେ ଇଟା ଭାଜି ଦେଇଛେଁ। ଆର୍ ଚନାକେ ଅଲରେଡ଼ି ସିଝେଇଛେଁ ଇଟା। ତାର୍ ମାନେ ସେନ୍ତା ଚନା ନାଇଁ ପାଏଲି, ଆମେ ଗାଁ ଗହଲି ଯେନ୍ତାଟା ପାଏମୁ ହେନ୍ତାଟା ନାଇଁ, ଛୋଟ୍ ଚନା ଇଟା ଆନିଥିଲି। ଆରୁ ଇଟାକେ ସିଝେଇଛେଁ, ଆର୍ ଇଟା କିନି ମସଲା କଷି କରି ଦେଇ ଦଉଛେଁ ଇଟାକେ। ଭିଡିଓ ଭଲ୍ ଲାଗ୍ବା ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ବଜେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡିଓ ଅପଲୋଡ଼ କଲେ ନୋଟିଫିକେସନ୍ଟା ଆପଣମାନଙ୍କର୍ ନିକେ ପହଞ୍ଚି ପାରବା। ଆଉ ଭିଡିଓ ଇଟା କିନି ରେଗୁଲାର ତ ନାଇଁ ଯିବାର୍, ଚେଷ୍ଟା କଲେ ବି ଦେମି ବୋଲିକରି ନାଇଁ ପାରୁଛେଁ, କାଁ କର୍ମି କହୁନ୍। ଆରୁ ଇଟା କିନି ଟିକେ ଝୁଲିଆ କରିଛେଁ, ପୁରା ଶୁଖା ନାଇଁ କରି। ଶୁଖା ଲଟର୍ ପଟର୍ କଲେ ହେବା, ବାକି କୁଟୁମ୍ ବସିଆ ଲୋକ୍ ଜାନୁଛ ତ, ବି ଲଟର୍ ପଟର୍ କରବ ବେଲେ ନାଇଁ ହେଇ ପୁରେଇ ପାର। ହେଥିର୍ଲାଗି ଟିକେ ଝୋଲ୍ ଝୋଲିଆ ଏକା କରିଛେଁ। ଆର୍ ବର୍ଷା ଦେଖୁନ୍ କେନ୍ତା ଧୁରକୁଟା ବର୍ଷି ଦଉଛେ ରେ ବୁଆ। ଦୋଲୋ, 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 ଦୋଲୋ ଏନ୍ତା ବର୍ଷା ହଉଛେ, ମହା ମୁସ୍କିଲ୍ ଏ। ଇଟା ହେଲା ଆମର୍ ଗାଁର୍ ଖୋଲି ଆର୍ ମଝା ଠାନେ। ଆଜ୍ଞା, ମୁଇଁ କେନ ଥାଇକରି ଭିଡ଼ିଓ କରୁଥିମି ବି ଆପଣମାନେ ବି ଜାନିପାରୁଥିବେ। ଇଟା ହେଲା ସମୟ ହେଲା 12-1 ବଜେ ଏ। ଆରୁ ଇଟା ବର୍ଷା ହଉଛେ ଧୁରକୁଟା, ଦେଖିଲି ବାହାରଲି, ଇ ବାବୁ ଏତେ ବର୍ଷାରେ। ଆର୍ ଚଢ଼େଇ ମାନକର୍ ଦୁଃଖ ଦେଖ ତ, ଇଟା କିନି ଉପରେ ବସିଛନ୍ ଇଟା। ତାରେ ପାଏନ୍ ବର୍ଷି ହେଲେ କାଁ କରବେ? ଇଟା ଆସିଥିଲି ମୁଇଁ ହସ୍ପିଟାଲ, ହସ୍ପିଟାଲ ନ ଥିଲା ଆମର୍ ଇଟା ଥିଲା, ବେଲେ କିନି ଆସିଥିଲି ଇଟା ହସ୍ପିଟାଲ ନ ବି ବର୍ଷା ଯେ କେତେ ହଉଥାଏ, ଛତା ଧରି କରି ଆଇଥିନି। ଆର୍ କିନି ଗଛ୍ ଖୁଟ୍ ସବୁଆଡ଼େ ଇଟା ଶାଗୁଆ ଶାଗୁଆ ଗ୍ରୀନ୍ ଗ୍ରୀନ୍ ହେଇଗଲାନ, ଯେନ୍ଟା ବି ମରିଥିବା ବି ପାଏନ୍ ପାଇକରି ସବୁ ଜିଇଁଲାନ ତାର୍ ମାନେ। ଆର୍ କେଡ଼େ ସୁନ୍ଦର୍ ହେଇଛେ। ଆର୍ ଇନୁ କିନି ମୁଇଁ ଇଟା ପୁତନା ପତର୍ଟେ ନେମି ବୋଲିକରି ଭାବିଥିଲି। ଆର୍ ପୁତନା ଡାଲ୍ଟେ ଆନ୍ଲି ବି ତ ବି ଆନିଥିଲି ଆଗ୍ରୁ, ଜଗେଇଥିଲି ବେଲେ ସେଟା କାଣା ହେଇଥିଲା ଗା, ଆମର୍ ଇଟା ହେଇଯାଇଥିଲା କାଣା, ପ୍ରିୟା କିନି ଖରା ମାସେ କାଁ କରିଥିଲା, ଗରମ୍ ପାଏନ୍ ଦେଇଥିଲା। ବେଲେ କିନି ହେଟା ଗରମ୍ ପାଏନ୍ ଥି ତାର୍ ମାନେ ଇଟା ହେଇଯାଇଥିଲା। ଖରା ମାସେ ଗରମ୍ ପାଏନ୍ ନାଇଁ ଦେଇ, ଦୁଇପହରେ କିନି ପାଏନ୍ ଦେଇଦେବା, ଖରା ଥି ଗଛ ଥିବା ବେଲେ ନାଇଁ ମରିଯାଏ କେଁ? ବେଲେ ମରିଗଲା ହେଟା। ଆଉ ବେଲେ କିନି ହେଟା ଫିର୍ ଘେନ୍ ନୂଆ ହେଟା ଆନ୍ଲି ଆର୍ ଜଗାଲି। ଆର୍ ଇଟା ମୁଇଁ ଖାଉଛେଁ କିନି ଚନା ମୁରହି। ଚନା ମୁରହି କିନି ମୁଇଁ ପ୍ରାୟ ଟିକେ ଖାଏସି, ଏନ୍ତା ଟିକେ ମିକ୍ସଚର୍ ଫିକ୍ସଚର୍ ଟିକେ ଜହ ଟିକେ ଲଲ୍ହି ଏ, ହେନ୍ତା ବେଲେ ଲୁଭି ଏ। ଆର୍ ମିକ୍ସଚର୍ ମୁରହି ଏନ୍ତାଟା କିନି ଟିକେ ମୋର୍ କମଜୋରି ଏ, ମୁଇଁ ଯେତେ ସଭେ ନାଇଁ ଖାଏବୁ ବୋଲିକରି କହେଲେ ବି କିନି ଖାଇଦେସି ମୁଇଁ। ନହେଲେ ସଭେ ମନା କରସନ୍ ଯେ ଇ ଜିନିଷ୍ ବେଲେ, ଇଟା ହେସି ବୋଲିକରି BP Phi ଲାଗି ବି। ବାକି ମୋର୍ BPଟା କେଭେ ନାଇଁ ବଢ଼େ, ଲୋ ହେଇଯାଏସି ପଛେ, ଆରୁ BP ନାଇଁ ବଢ଼େ କେଭେ ବି। ନର୍ମାଲ୍ ରହେସି ସବୁବେଲେ। ଆରୁ ଖାଏସି ମୁଇଁ, ସବୁବେଲେ ଖାଉଛେଁ ମିକ୍ସଚର୍, ମୁରହି, ଇଟା ସେଟା ଖାଉଛେଁ। ଭେଲ୍ ଭବିଷ୍ୟତ୍ ଥି ବଢ଼ବା ବି BP, ବୟସ୍ ଗଲେ କହି ତ ନାଇଁ ହଏ। ଏଇଟା କୋରଡି ଦେଖୁନ୍, କୋରଡି ଇଟା କିନି ଥିଲା, ସେଦିନ ମୁଇଁ ବନେଇଥିଲି। ଆର୍ ଜରି ଥି ଭରି କରି ରଖିଥିଲି। ଦେଖୁନ୍ କେନ୍ତା ବଢ଼ିଆ ହେଇଛେ ଜରି, ଇଟା ସଣ୍ଡେ ଦିନେ କରିଥିଲି ନାଇଁ, ଆରୁ ରଖିଥିଲି ଇଟା। ଆର୍ ଇଟାକେ ମୁଇଁ ଆଜକା ରାନ୍ଧମି ଇଟା, ବେଲେ ବହରଉଛେଁ ଇଟା। ଆରୁ କରଡି ବନେଇ କରି ରଖଲେ ବି ଇଟା ମୁଇଁ ସେନ୍ତା ଥି ଟିକେ କରିଦେଇଥିଲି ନେବାର୍, ହାତେ କାଟ୍ଲେ କିନି ଜହ ବଢ଼ିଆ ହେସି। ଆର୍ ବାକି ରହିଛେ କିନି କେତେ ସୁନ୍ଦର୍ ହେଇଛେ କରଡି ଦେଖୁନ୍, ଧୂପ୍ ଖିରଖିରା ହେଇଛେ। 4 ଦିନ, ସଣ୍ଡେ ଦିନ କିନି ଗୁରୁବାର ଦିନ ହେଲାନ, ବେଲେ 4 ଦିନ ଟିକେ କେତେ ବଢ଼ିଆ ହେଇଛେ। ଆରୁ ଅଧା ଲୋକ୍ କିନି ପାଏନ୍ ଦେଇକରି ରଖସନ୍ ଯେ ପାଏନ୍ ଦେଇକରି ନାଇଁ ରଖବେ, ହେନୁ ଏକା ପାଏନ୍ ବାହାରସି ନ, ଆରୁ ଡାବି କରିକିନି ପୁରା ଡବା ଥି ରଖିକରି ବାନ୍ଧିକରି ରଖଲେ ବଢ଼ିଆ ହେଇକରି ରହେସି। ଆର୍ ଇଟା ମୁଇଁ ରାନ୍ଧମି ଇହାଦେ, ସବୁଆଡ଼େ ପେହରେଇଛେଁ ଦରବ୍ ସରବ୍। ଆରୁ ମୁଇଁ କିଛି ଏନ୍ତା ନାଇଁ ଦିଏଁ ମସଲା ନିକେ, ବେଲେ ସୁର୍ଷୋ ଯୁଡ଼େ ଫୁଟେଇଛେଁ, ଆରୁ କିନି ଇଟା କଞ୍ଚା ମିର୍ଚା କାଟିଛେଁ ପାତଲ୍ଘଟା, ଯେ ଇଟା ପାତଲ୍ଘଟା ଟିକେ ଜହ ଦେଇ ଦେଇଥିନି ଯେ କିନି ଖଟା ଟିକେ ଲାଗିଯାଇଥିଲା ଖାଏଲା ବେଲେ କିନି। ହେଟା ମୁଇଁ ଜାନିଛେଁ ଖଟା ଟିକେ ଜହ ଲାଗିଗଲା। ପାତଲ୍ଘଟା ତାର୍ ହିସାବେ ହିସାବେ ଦେଲେ ବି, ଆର୍ କରଡିଟା କିନି ଖଟା ହେଇଯାଏସି, ରଖିଥିବ ବେଲେ କିନି ଖଟା ହେସି, କରଡି ତ ଖଟା ଏ। ଆର୍ ଇଟା କିନି ଟିକେ ମୁଇଁ ସେନ୍ତା ଛୋଟ୍ ଛୋଟ୍ କରିଦେଇଛେଁ, ଟିକେ ଢେଣା ହେଇଯାଉଛେ ଜହ, ଆରୁ ଝାରି ନାଇଁ ହେବାର୍, ହାତେ କାଟ୍ଲେ କିନି ଝାରି ହେସି। ଆର୍ ଯେନ୍ମାନେ ହାତେ ଛୋଟ୍ ଛୋଟ୍ କରି କାଟି ଜାନିଛନ୍ ତ ବଢ଼ିଆ ହେ। ଦେଖୁନ୍ କେନ୍ତା କରି ମୁଇଁ ରାନ୍ଧୁଛେଁ ଯେ କରଡି ତୁନ୍। ଆର୍ ଆମର୍ ପ୍ରିୟା, ଏ ପ୍ରିୟା, ଏ ପ୍ରିୟା, ଉଷୋ ଖା, ଉଷୋ ଖା, ଉଷୋ ଖା। ଆମର୍ ପ୍ରିୟାର୍ ସେଟା ଫୁଲିଥିଲା ଯେ କିନି ଟିକେ ଇଟା ନେଇଥିଲୁ, ସାହୁନିକେ ନେଇଥିଲୁ, ଦେଖାଲୁ। ଦେଖାଲୁ ବେଲେ କିନି ଇଟା ଫିର୍ ଟିକେ ଫୁଲା ନାଇଁ କମବାର୍ ତାଲି। ତାହାକେ ଡକ୍ଟର୍ କହିଥିଲା କିନି ଇଞ୍ଜେକ୍ସନ୍ ଦେଲେ 3-4 ଘଣ୍ଟା ଥି ଛାଡ଼ିଯିବା, ଆରୁ ଟ୍ୟାବଲେଟ୍ ଦେଲେ 18-19 ଘଣ୍ଟା ଲାଗ୍ବା ବୋଲିକରି କହେଲା କି ପ୍ରିୟା ବେଲା, ନାଇଁ, ନାଇଁ, ମୁଇଁ ଟ୍ୟାବଲେଟ୍ ଖାଇମି ବୁଆ, ଇଞ୍ଜେକ୍ସନ୍ ନାଇଁ ନିଏ ବେଲା। କେତେ ସେନ୍ତା ଲୁକେ ଇଞ୍ଜେକ୍ସନ୍ ଘାଏ ଟିକେ ଚୁଲ୍ କରବା ହେତ୍କି ନ ବେଲେ କିନି ସେଟା ବ୍ଲଡ଼୍ ଥି ମିଶିଯିବା ବେଲେ ଜଲ୍ଦି ଇଟା ହେସି। ଆରୁ ଟ୍ୟାବଲେଟ୍ଟା ଧୀରେ ଧୀରେ କରି, ଧୀରେ ଧୀରେ କରି ଇଟା ହେବା। ବାକି କାଁ କର୍ମା କହ, ଛୁଆଟା ଯେନ୍ତା ବଏଲା ହେନ୍ତା ତାର୍ ବାପା ଉଷୋ ଆନ୍ଲି ବେଲେ କିନି, ନାଇଁ ଛାଡ଼ବାର୍ ତାଲି ସେଟା ଫୁଲା ଟିକେ ଟିକେ ଅଛେ ତାଲି ଉଷୁଖା ବୋଲଛେ। ଆରୁ ଇଟା କିନି ମିର୍ଚା ତାର୍ ମାନେ ବଜାରରୁ ଆନଲାଟା ନାଇଁ ସେ। ମିର୍ଚା ମୁଇଁ ଇହାଦେ କିନି ଗ୍ରାଇଣ୍ଡିଙ୍ଗ କରିଥିନି, ବେଲେ ସକାଲେ କରିଥିନି, ହଁ, ଇହାଦିନ ଗ୍ରାଇଣ୍ଡିଙ୍ଗ ଶୁଖା ମିର୍ଚାକେ ସବୁ କରିଦେଇଥିନି, ଆରୁ ହେଟା ରଖିଛେଁ। ଆରୁ ଇଟା ମସଲା ଗୁଣ୍ଡ ଟିକେ, ହଲ୍ଦି ଗୁଣ୍ଡ ଟିକେ ଦେଇକରି କିନି ଭାଜି ଦଉଛେଁ। ଆର୍ ଘରେ କଲେ କିନି ମସଲା ଗ୍ରାଇଣ୍ଡିଙ୍ଗ ବଢ଼ିଆ ହେସି। ଆରୁ ଘିନି ଆନଲା ମିର୍ଚାକେ କିନି ଟିକେ କଲର୍ ଇଟା ହଉଛେ, ମୁଇଁ ଯାହା ଅନୁମାନ କଲି ଯେ ନିକେଁ, ନାହେଲେ ଆମେ ଘରେ କଲାଟା ତ ହେତେ କଲର୍ ନାଇଁ ଆବାର୍, ବାକି ବାହାରୁ ଆନଲେ କେନ୍ତା କଲର୍ ଆସୁଛେ ବେଲେ କଲର୍ ମିଶଉଛନ୍ ବୋଲିକରି ନିକେଁ, ହେଥିର୍ଲାଗି ମୁଇଁ ବାହାରୁ ଇଟା ନାଇଁ କରବାର୍, ଇଟା ଘରେ ଟିକେ ଟିକେ ବନଉଛେଁ। ଆରୁ ଇଟା କିନି ଦେଖୁନ୍, ଗୁର୍ ଲଡୁ ବନାମା। ଆଏଜ୍ କିନି କାଏଁ ଦିନ୍ କି, ହେଥିର୍ଲାଗି କିନି ଆମର୍ ସମ୍ବଲପୁରୀ ଖାନା ପିନା କରଡି ଭାଜ୍ଲି, ଆମର୍ ସମ୍ବଲପୁରିଆ ଲୁକର୍ଟା। ଆର୍ ଇଟା ମୁରହି ଲଡୁ ବନାମି, ମୁରହି ଲଡୁ ଖାଏମୁ। ଆର୍ ଆମର୍ ଘରେ ଯେନ୍ତା ଥିବା ହେନ୍ତା ତ କର୍ମା ଭାଇ, ଆର୍ ତ ଜହ ଜିନିଷ୍ ନେନ। ଆରୁ କାଣା କି ଜହ ଇଟା କର୍ମା ହେଲେ, ହେଥିର୍ଲାଗି ଯେତ୍କି ଅଛେ ହେତ୍କି ଥି ଏକା ଶାନ୍ତି ହେବାକେ ପଡ଼ବା। ଆର୍ ଲଡୁ ଆମେ ବନାମୁ, କେନ୍ତା କରି ବନାମୁ ଯେ ଦେଖୁନ୍ ମୁରହି ଲଡୁ। ଆର୍ ମୁରହି ଲଡୁ ନିକେ ବଢ଼ିଆ ଲାଗ୍ସି, ମତେ ତ ଭଲ୍ ଲାଗ୍ସି, ମୁଇଁ ଖାଏସି। ମନ୍ କଲେ ବନେଇ କରି ଖାଇଦେବାର୍ ଲୋକ୍ ଏ ମୁଇଁ। ଭିଡିଓକେ ଜହ ଲମ୍ବା ନାଇଁ କରୁନ, ଏନ ରଖମା। ଆର୍ ନେକ୍ସଟ ଭିଡିଓରେ ଭେଟ୍ ପଡ଼ମା 2 ବଜେ। ବାଏ।